ଜୁହାର, ସିଦ୍ଧାନ୍ତ ପୁରୋହିତ ସମ୍ବଲପୁର ମାଟିର କଳାକାର ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଭିଡିଓ ବନାଲା ବେଲେ ତ ଦୁଃଖ ଲାଗୁଛେ, ଲାଗୁଛେ। ଆପଣମାନେ ଜାନି ସାରବେନ, ବିଭିନ୍ନ ଜିନିଷ ମାନେ ସୋସିଆଲ ମିଡିଆରେ ଆସୁଛେ। ତ ଆକ୍ଚୁଆଲ କଥାଟା କାଣା ସାମ୍ନାକେ ଯେନ୍ଟା କମ୍ ବେଶୀ କରି ସୋସିଆଲ ମିଡିଆରେ ଭାଇରାଲ ହଉଛେ କିମ୍ବା ଟିଭିରେ ଭାଇରାଲ ହଉଛେ, ମୁଇଁ ଆପଣମାନଙ୍କୁ ଆମର ସମ୍ବଲପୁରୀ ଭାଷାରେ ବତାବାର୍ ଲାଗି ଚାହେମି। ବହୁତ ଦୁଃଖ ଲାଗୁଛେ ଭିଡିଓ ବନାଲା ବେଲେ ଯେ କେନ୍ତି କରି କରି ଏତ୍କି ନିର୍ମମ ଆର୍ ବର୍ବର ଘଟଣା ମାନେ ଆମର ସମାଜରେ ଘଟି ପାରୁଛେ। ଆଉ ସେଥିନୁ ବଲି ଯାଇଛେ ରାଜନୀତି ମମତା ବାନାର୍ଜୀର, ଯେ କି ୱେଷ୍ଟ ବେଙ୍ଗାଲର ଚିଫ ମିନିଷ୍ଟର। ପହଲା ଘଟଣା ହେଲା ସେ ଆମର୍ ଭଉଣୀ ଯାର୍ ସାଙ୍ଗେ ବର୍ବର ଘଟଣା, ଦୁଷ୍କର୍ମ ବା ରେପ୍ ହେଇଛେ, ସେ ତାକୁ 36 ଘଣ୍ଟା ଡ୍ୟୁଟି ଦିଆଯାଇଥିଲା ଆରଜି କର ମେଡିକାଲ କଲେଜ କୋଲକାତାର। ସିଧା ପଏଣ୍ଟକେ ଯିମା, ଇଆଡ଼୍ ସିଆଡ଼୍ କଥା ନାଇଁ, ମୁଇଁ ଆପଣମାନଙ୍କୁ ଡାଇରେକ୍ଟ କହୁଛେଁ, ନନଷ୍ଟପ୍ କହେମି ବିନା ଅଟକିକରି। ତ ଆକ୍ଚୁଆଲି ସେ ଆରଜି କର ମେଡିକାଲ କଲେଜଟା 2002, 2001ରୁ ବଦନାମ ହେଇକରି ଅଛେ। ସେତେବେଲେ ବି ଚର୍ଚ୍ଚା ଆସିଥିଲା, ପାଖାପାଖି ମେଡିକାଲ ଷ୍ଟାଫ, ନର୍ସ, ଡକ୍ଟର ଏନ୍ତିକରି କିଛି ନାଇଁ ହେଲେ ବି ଆଜ୍ ତକ୍ ଚାର୍ରୁ ପାଞ୍ଚ ଲୋକ୍ ସେ ଜାଗାରେ ମଲେନ, ମାରି ଦିଆଯାଉଛି, କିନ୍ତୁ ସେ ତାକୁ ସୁସାଇଡର ଏଙ୍ଗେଲ ଦିଆଯାଇଛି। କିନ୍ତୁ ଇ ସୋସିଆଲ ମିଡିଆକେ ଆମେ ଧନ୍ୟବାଦ ଦେମା ଯେ ଇ ଘଟଣାରେ ଆମକୁ ସମସ୍ତଙ୍କୁ ଏକ କରିଦେଇଛେ, ଇଟା ଦବି ନା ପାରି, ସେଥିର୍ଲାଗି ବୋଲିକରି ମମତା ବାନାର୍ଜୀର ମୁଡ୍ କାମ ନାଇଁ କରବାର୍। ଯେହେତୁ ସେ ଦବେଇ ନା ପାରଲେ, ସନ୍ଦେଶଖାଲି ଦବେଇ ନେଲେ, ପୋଷ୍ଟ ଭାଇଲେନ୍ସ ଯେନ୍ଟା ଇଲେକ୍ସନ ପରେ ସେଟା ଦବେଇ ନେଲେ, କିନ୍ତୁ ଇ ଘଟଣା ଯେହେତୁ ଲୁକର ଇମୋସନ ସାଙ୍ଗେ ଜଡ଼ିତ ଅଛେ, ଆର୍ ସବୁ ଡାକ୍ତର ମାନେ ଯେତେବେଲେ ଏକ ହେଇଯାଇଛନ୍ ଜଷ୍ଟିସ ମିଲୁ ବୋଲିକରି, ମମତା ବାନାର୍ଜୀର ମୁଡ୍ ଫେଲ୍ ହେଇଯାଇଛେ। ଆକ୍ଚୁଆଲି ସେ ଭଉଣୀ, ସେ ନାନୀ ଯାହାକି 31 ବରଷ ହଉଥିଲା, ଚେଷ୍ଟ ଡିପାର୍ଟମେଣ୍ଟରେ ସେ ଥିଲେ। ଆକ୍ଚୁଆଲି ଆରଜି କର ମେଡିକାଲ କଲେଜରେ ସେକ୍ସ ର୍ୟାକେଟ, ଡ୍ରଗର କାରବାର, କଲ୍ ଗାର୍ଲ ମାନେ ଯେ ସେହି ଖରାପ କାମ ମାନେ କରସି, ସେ କଲ୍ ଗାର୍ଲ ମାନଙ୍କୁ ଆନିକରି ସେନ ଭିଡିଓ ସୁଟିଂ କରାଯାଉଥିଲା, ଏନ୍ତା କି ଡେଡ୍ ବଡିର ସାଙ୍ଗେ ବି ଭିଡିଓ ସୁଟିଂ କରାଯାଉଥିଲା। ଆପଣମାନେ ବିଚାର କରୁନ୍, ସେ ଜାଗାରେ ନ୍ୟୁଡ୍ ଭିଡିଓ ମାନେ ବନା ଯାଉଥିଲା। ଆଉ ଇ ସବୁ ଜିନିଷ୍ ଆମର୍ ସେ ନାନୀ ଜାନି ପକେଇଦେଲେନ। ଆଉ ମୁଇଁ ମିଡିଆରେ, ସୋସିଆଲ ମିଡିଆରେ କହିଦେମି, ସମସ୍ତଙ୍କୁ ଜଣେଇନେମି ବୋଲିକିରି ସେ କହିଲେ। ତ କିଏ ତାର୍ ପଛାଡ଼େ ଥିଲା? ସେ ଯେନ୍ ସଞ୍ଜୟ ରାଓ ବୋଲିକିରି ଯେନ୍ ଗୁଟେ ସିଭିକ୍ ଭଲେଣ୍ଟିୟର ଯେନ୍ ଅଛେ, ପୁଲିସର କାମ କରୁଥିଲା, ସେ ଫେର୍ 12,000 ଟଙ୍କା ନଉଥିଲା। ସେଟା ସେଥିନୁ ବଡ଼ ଦୁଃଖର କଥା ଆର୍ କାଣା, ମୁଇଁ ଆଗ କହେମି ତାର୍ ବାବଦରେ। ସେ ପୁଲିସ ନ 12,000 ଟଙ୍କା ନଉଥିଲା। ତ ସେତାକେ ସଞ୍ଜୟ ରାୟକେ ମୁର୍ଗା ହିସାବେ ଫସେଇ ଦିଆଯାଇଛେ। କିନ୍ତୁ ସେଥିର୍ ପଛାଡ଼େ ଆର୍ ବଡ଼ ବଡ଼ ଲୋକ୍ ଅଛନ୍, ଯେନ୍ଟା କି ସନ୍ଦୀପ କୁମାର ଘୋଷ, ଯିଏ କି ସେ ପ୍ରିନ୍ସିପାଲ, ଆଜି ସିବିଆଇ ଡାକିଛେ, ତାହାକେ ସମନ ଦେଇଛେ, ପଚରା ଉଚରା କରବା, ସେ ହଉଛେ ମେନ୍ ଭିଲିଆନ। ନାହେଲେ ଇନ ରିଜାଇନ ଦେଇକରି ସାଙ୍ଗେ ସାଙ୍ଗ ଆଉ ଗୁଟେ ମେଡିକାଲ କଲେଜରେ ଉପହାର ହିସାବେ ପୁରସ୍କାର ପାଏତା କେଁ, ଫେର୍ ସେହି ପ୍ରିନ୍ସିପାଲ ହିସାବେ କେତେ ତାର ପଲିଟିକାଲ ଲିଙ୍କ। ତାପରେ ଗୁଟେ ମମତା ବାନାର୍ଜୀର ଗୁଟେ ମିନିଷ୍ଟର, ଏମଏଲଏ ମିନିଷ୍ଟର, ଯାର ନା ସୌମେନ ମହାପାତ୍ର, ତାର ପୁଅ ଶୁଭଞ୍ଜନ ସିଂ ମହାପାତ୍ର, ତାର ନାଁ ବି ଆସୁଛେ, ଯେ କି ଇହାଦେ ଦେଶ ଛାଡ଼ିକରି ପଲେଇ ଗଲାନ ବିଦେଶକେ। ତିନ୍ ଚାର୍ ଲୋକ୍ ସେମାନେ ପଲେଇ ଗଲେନ। ଆର୍ ବି ତାର ସାଙ୍ଗ ମାନେ ଯେନ୍ଟା ଶୁଭଦୀପ ସିଂ ସିହ୍ନା, ଗୋଲାମ ଆଜମ, ଆରସିଆନ ଆଲାମ, ଏନ୍ତା କରି କରି କିଛି ନାଇଁ ହେଲେ ବି 8-10 ଲୋକ୍ ଅଛନ୍, ସେଥିରେ ସାମିଲ ଅଛନ୍। ଆର୍ ସବୁଥିରୁ ଦୁଃଖର କଥା, 150 ମିଲିଗ୍ରାମ ସ୍ପର୍ମ ମିଲିଛେ, ମାନେ ପୁରୁଷ ମାନଙ୍କର ଦେହରୁ ଯେନ୍ଟା ବାହାରସି, ଆପଣମାନେ ଜାନିପାରୁଥିବେ। 150 ମିଲିଗ୍ରାମ ସ୍ପର୍ମ ଗୁଟେ ବ୍ୟକ୍ତିରୁ ଥରେ ଇଜାକୁଲେସନ 1.5ରୁ 5 ମିଲିଗ୍ରାମ ଇଜାକୁଲେସନ ହେସି ବା ବାହାରସି, କିନ୍ତୁ 150 ମିଲିଗ୍ରାମ ସ୍ପର୍ମ, ତ ଆପଣମାନେ ସେନ ବିଚାର କରିପାରୁଥିବେ କେତେ ମର୍ମମ ହିସାବେ ଗଣବଳାତ୍କାର କରାଯାଇଛେ। ମୁଇଁ ଗୁଟେ ହିସାବ କରିଥିଲି, 150 ମିଲିଗ୍ରାମକେ ଯଦି ଗ୍ରାମକେ କନଭର୍ଟ କର୍ମା ବୋଲେ 0.15 ଗ୍ରାମ, 0.15 ଗ୍ରାମ। ଆପଣମାନେ ଭାବୁନ୍, ଗୁଟେ ବ୍ୟକ୍ତିନ ଏତ୍କି ତାର୍ ମାନେ ବାହାରବାଟା ସମ୍ଭବ ନୁହେସେ। ସେଥିନୁ ଆମେ ଜାନିପାରୁଛୁ ଯେ କିଛି ନାଇଁ ହେଲେ ବି ଜଣେ ତ ନାଇଁ ଥାଇ, ପାଞ୍ଚ ଛଅ ଲୋକ୍, ସାତ ଲୋକ୍, ଆଠ ଲୋକ୍ ଥିଲେ ନିଶ୍ଚୟ। ଏଇଟା ଜଣା ପଡୁଛେ। ସେ ତାକେ ମୁର୍ଗା କରିକରି ଫସେଇ ଦିଆଯାଇଛେ। ସଞ୍ଜୟ ରୟ କେ, ଯେ କି ତାର୍ ଉପରେ ସବୁ ଅଠାକେ ଭରି ଦେଇକରି ବଡ଼ ବଡ଼ ଲୋକମାନେ ଖସି ଯିବାର ପ୍ଲାନ୍‌ରେ ଅଛନ୍। ଏନ୍ତା କି ସନ୍ଦୀପ କୁମାର ଘୋଷ ପଇସା ନେଇକରି ସେନର୍ ଝିଅମାନଙ୍କୁ ପାସ୍ କରୁଥିଲା, ଯେନ୍‌ମାନେ ପଇସା ଦଉଥିଲେ କିମ୍ବା ତାର୍ ସାଙ୍ଗେ ସେକ୍ସ ରିଲେସନ୍ ରଖୁଥିଲେ। ସେ ଯାହାକେ ଚାହେଲା ପାସ୍ କରଉଥିଲା, ଯାହାକେ ଚାହେଲା ଫେଲ୍ କରଉଥିଲା। ତାର୍ ହାତେ ସବୁ ପାୱାର ଥିଲା, ସେକ୍ସ ରେକେଟ୍‌ରେ ସାମିଲ ଥିଲା, ପଇସା ନଉଥିଲା ଇନଡାଇରେକ୍ଟଲି। ସେଟା ଗଭର୍ନମେଣ୍ଟ ହସ୍ପିଟାଲ, ବିନା ପଇସାରେ ସବୁ ଏଣ୍ଟ୍ରି, ସବୁ ବ୍ଲଡ ଟେଷ୍ଟ ସବୁ ହେବାର କଥା, କିନ୍ତୁ ସେ ପଇସା ନେଇକରି ଲୋକକୁ ଭରୁଥିଲା, ଆଡମିଟ୍ କରୁଥିଲା, ଆର୍ ସେ ପଇସାକେ ସେହି ଟିଏମସି ପାର୍ଟିକେ, ମମତା ବାନାର୍ଜୀକେ ଦଉଥିଲା। ତ ମମତା ବାନାର୍ଜୀ କାଣା ମଜାକ ବନେଇ ଦେଇଛେ ୟାର। ଦେଖୁନ୍, ୱେଷ୍ଟ ବେଙ୍ଗାଲରେ ପ୍ରକୃତରେ ଗଣତନ୍ତ୍ର ନାଇଁନ ବୋଲି ମୁଇଁ କହେମି। ଡକ୍ଟର ମାନେ ଆନ୍ଦୋଳନରେ ବସିଥିଲେ, ତାକର ଦାବି ଶାନ୍ତିପୂର୍ଣ୍ଣ ହିସାବେ କରୁଥିଲେ, କିନ୍ତୁ ଯେତେବେଲେ ସେ ସେମିନାର ହଲରେ, ଥାର୍ଡ ଫ୍ଲୋରର ସେମିନାର ହଲ୍, ଆରଜି କର ମେଡିକାଲ କଲେଜରେ ଥାର୍ଡ ଫ୍ଲୋରର ସେମିନାର ହଲରେ ଯେତେବେଲେ ସେ ଭଉଣୀଟା ଶୋଇଥିଲେ, ସେହି ସଞ୍ଜୟ ରୟ ବୋଲିକରି ଯେନ୍ ସିଭିକ୍ କନଷ୍ଟେବଲ ବା ସିଭିକ୍ ଭଲେଣ୍ଟିୟର, ସେ ମଦ ପିଇକରି ସେଇ ହସ୍ପିଟାଲ, ଆରଜି କର ହସ୍ପିଟାଲର ପଛାଡ଼ ଆଡ଼େ ସେ ମଦ ପିଇକରି ଆସିଛେ, ଉତ୍ତେଜିତ ହେଇକରି ସେ ବିଭିନ୍ନ ନେକେଡ ଭିଡିଓ ମାନେ ଦେଖିକି ଉତ୍ତେଜିତ ହେଇକରି ଆସିକରି ଘଟଣା କରିଛେ ବୋଲି କୁହାଯାଉଛେ। କାଣା ମମତା ବାନାର୍ଜୀ ମୁଖ୍ୟମନ୍ତ୍ରୀ ହେଇଥିଲେ ଇ ଜିନିଷ ଲାଗି ବୋଲି, ସେ ଜଣେ ମହିଳା ମୁଖ୍ୟମନ୍ତ୍ରୀ। କେତେ ଦୃଢ଼ ହିସାବେ ଇଟା ମଜାକ ବନେଇ ଦିଆଯାଇଛେ ଆମର ଗଣତନ୍ତ୍ରକେ। ସିବିଆଇକେ ହସ୍ତାନ୍ତର କରାଯାଇଛେ। ସିବିଆଇର ରେକର୍ଡ ବହୁତ ଖରାପ ଅଛେ। ସୁଶାନ୍ତ ସିଂ ରାଜପୁତ କେସ୍‌ରେ ଦେଖୁନ୍, ଆର୍ ବି କେସ୍ ଦେଖୁନ୍, ଏନ୍ତି ଦବିକରି ପଡ଼ିଛେ। ତ ଯଦି ମମତା ବାନାର୍ଜୀ ତାକର ୱେଷ୍ଟ ବେଙ୍ଗାଲର ଆର୍ମ ଯେନ୍ଟା ଉପରକେ ନେଇ ନେଲେ ବେଲେ ମ୍ୟାଟର ସଲ୍ଭ ହେ। ଇଟା ହଉଛେ ଜଷ୍ଟିସ ସିଷ୍ଟମ। କାର୍ ଉପରେ ଆମେ ଡିପେଣ୍ଡେଣ୍ଟ କର୍ମା? କିନ୍ତୁ ଫିର୍ ବି କୋର୍ଟ ଉପରେ, ଲ ଉପରେ ତ ଆମକୁ ବିଶ୍ୱାସ କରବାର୍ ଲାଗି ପଡ଼ବା। କାଁ କରି ବେଲେ ଭାରତର ସମ୍ବିଧାନ ସେନ୍ତା ତିଆରି ହେଇଛେ, ଲ ତିଆରି ହେଇଛେ, ଡିଲେ ହେସି। ତ ଆପଣମାନେ କାଣା ଭାବୁଛନ୍, ନିଜର କମେଣ୍ଟ ଇ ମାଧ୍ୟମରେ ଦଉନ୍। କେତେ କଷ୍ଟ କରିକି ସେ ନାନୀକେ ତାକର ମା ବାପା ପଢ଼େଇଥିବେ। ନିଟ୍ ଏକ୍ଜାମ ଇହାଦେ ଆପଣମାନେ ଜାଣିଥିବେ କେତେ ପରିଶ୍ରମ କଲେ ଲକ୍ଷ ଲକ୍ଷ କୋଟି କୋଟି ଭିତରୁ ଜଣେ ଆସୁଛନ୍। ସେ ଇଣ୍ଟର୍ନସ କରିକରି, ଜୁନିୟର କରିକରି, ପିଜି କରିକରି 5 ବରଷ, 5.5 ବରଷ ପାଠ ପଢ଼ିକରି 31 ବରଷ ହଉଥିଲା ସେ। ଏନ୍ତା କି ଆଉ ଗୁଟେ ତଥ୍ୟ ଆସୁଛେ, ସେ ଗୁଟେ ନୂଆ କାରଟେ ଘିନିଥିଲେ। ତ ଯେତେବେଲେ ଇ ସବୁ ଇ ତାକର କାମ ମାନେ ଜାନି ପକାଲେ, ସେକ୍ସ ସ୍କାଣ୍ଡାଲ ଇ ସବୁ, ତ ସେ ଯେତେବେଲେ କହିନେମି ବୋଇଲେ, ଇମାନେ ଡରାଲେ, ମ୍ୟାନେଜ କରି ନା ପାରିଲେ, ସେ ତାକର ନୂଆ କାରକେ ଭାଙ୍ଗି ନେଇଥିଲେ, ତୁଇ କହେଲୁ ବୋଇଲେ ଦେଖବୁ ତୋର ଅବସ୍ଥା ଖରାପ ହେବା ବୋଲି। ଦେଖୁନ୍ ତ କେତେ ଦୁଃଖର କଥା। ସେ ନୂଆ କାରକେ ବି ଭାଙ୍ଗି ନେଇଥିଲେ, ସୁସାଇଡର ଏଙ୍ଗେଲ ଦଉଥିଲେ। ପରେ ସେ କାର ଘିନିଥିଲା, ଦୁଇ ପଇସା ଭଲ୍ କମାନି କରୁଥିଲା, ସେ କାଁ କରି ସୁସାଇଡ କରବା? ତାର୍ ମା ବାପାର ସାଙ୍ଗେ କଥା ହଉଥିଲା ସେଦିନ ରାତି, ମୁଇଁ ସେ ମେଡିକାଲ କ୍ୟାଣ୍ଟିନ୍ ନ ଖାଇଲି ନ, ଆର୍ ତମେ ଖାଇ ପିଇକିରି ଶୁଅ ବୋଲିକିରି ତାର୍ ମାର୍ ସାଙ୍ଗେ ବି କଥା ହେଇଛି। ସେ ଏତ୍କି ବଢ଼ିଆ ସେ ଥିଲା, ଆର୍ ସେ ସୁସାଇଡ କରବା? ଆର୍ ସେ ଫଟୋ ମାନେ ଦେଖିଲେ ସୁସାଇଡ ବାଗିର୍ ଲାଗୁଛେ? ତାର୍ ଭୁଜନି ହାତର ଇ ଆଙ୍ଗ୍ଠି ଭାଙ୍ଗି ଦିଆଯାଇଛେ, ଦୁହି ଗୋଡ଼ ଫେରକା ହେଇକରି ଏନ୍ତି ଅଛେ, ଭାଙ୍ଗି ଦିଆଯାଇଛେ। ଆଁଖ୍ ନ ଚଷମା ଯେନ୍ଟା ପିନ୍ଧିଥିଲା ଗଡ଼େଇ ଦିଆଯାଇଛେ। ବିଭିନ୍ନ ପ୍ରାଇଭେଟ ପାର୍ଟରେ ବ୍ଲଡ ବାହାରୁଛେ। ହେ ଭଗବାନ! ବାକି ସମକୁ ତ ଠକି ନେମା, କିନ୍ତୁ ଉପର ବାଲାକେ ଆମେ କେଭେ ଠକି ନାଇଁ ପାରୁ। ଉପର ବାଲା ସବୁ ଦେଖୁଛେ। ତାର୍ ଜଷ୍ଟିସ ସିଷ୍ଟମ ସେ ନିଜେ ଆମକୁ ପ୍ରଦାନ କରବେ। ସେଥିର୍ନୁ ବଡ଼ କଥା ଯେ ମମତା ବାନାର୍ଜୀ ଷ୍ଟ୍ରାଇକ୍ କରୁଛନ୍। କାର୍ ଏଗେନଷ୍ଟରେ? ସେ ମୁଖ୍ୟମନ୍ତ୍ରୀ ମମତା ବାନାର୍ଜୀକେ ଇଟା ଚେଉଛେ ଯେ ମୋର୍ ଷ୍ଟେଟ୍‌କେ ସିବିଆଇ କେନ୍ତା ପଲେଇ ଆଏଲା ଆର୍ ସେ ଇନଭେଷ୍ଟିଗେସନ କରୁଛେ ବୋଲି। ସେ କହୁଛନ୍ ଯେ 90% ତଦନ୍ତ ସରିଯାଇଥିଲା ନ ବୋଲି। ସେ ବୁପରାକେ, ସଞ୍ଜୟ ରୟକେ ବୁପରା ନାଇଁ କହେବାର୍, କିନ୍ତୁ ଜଣେକେ ଫସେଇ ଦିଆଯାଉଛେ, ସେ ନିଶ୍ଚୟ ପଇସା ଦେଇଛନ୍। ସେ ସଞ୍ଜୟ ରୟ ବି କହୁଛେ, ମତେ ଫାଶୀ ଦେଇଦିଅ, ଫରକ୍ ନାଇଁ ପଡ଼େ ବୋଲିକିରି। କେତେ ଟଙ୍କା ତାହାକେ ଦିଆଯାଇଛେ, ଆପଣମାନେ ହିସାବ କରୁନ୍। ପଇସା ଦେଇକିରି ତାହାକେ ତୁମ୍ ପଡ଼ା ଯାଇଛେ, ତାହାକେ ଫସା ଯାଇଛେ। ଆର୍ ମମତା ବାନାର୍ଜୀ ଫେର୍ କହୁଛନ୍, ସେ ତ ମରିଗଲାନ, ମରିଗଲାନ, ଆମର୍ ସେ ଭଉଣୀଟା। ଆର୍ ଡକ୍ଟର ମାନେ କାଁ କରି ଆନ୍ଦୋଳନ କରୁଛ? ସାଧାରଣ ଜନତା ହଇରାଣ ହଉଛନ୍, ଆର୍ ତମେ ବନ୍ଦ କର। ଯଦି ଆନ୍ଦୋଳନ କରୁଛ କର, ମୋର୍ କିଛି କହେବାର୍ ନାଇଁନ। ସେ ଯେ ହେଇଛେ ସେ ଭଉଣୀର୍ ସାଙ୍ଗେ ତାର୍ ପରିବାରକେ ଆମେ ତ 10 ଲକ୍ଷ ଟଙ୍କା ଦେଇ ସାରଲୁନ ବୋଲୁଛେ। ରେ ମମତା ବାନାର୍ଜୀ, 10 ଲକ୍ଷ ଟଙ୍କା ରେଟ୍ ତୁଇ ଫିକ୍ସ କରିଛୁ? ବହୁତ ଦୁଃଖ ଲାଗୁଛେ କଥା ମାନେ କହେଲା ବେଲକେ। ଗୁଟେ ମହିଳାଟେ କାଣା ଦହ ଦହ ଦିଶୁଛେ, ପୁରା ଦିଶୁଛେ। କାଣା ଘଟଣା ଏ ବୋଲି ଦହ ଦହ ଦିଶୁଛେ। କାହାକେ ବଞ୍ଚାବାର୍ ଲାଗି ଚାହୁଁଛ ସବୁ ଦିଶୁଛେ। 10 ଲକ୍ଷ ରେଟ୍ ତୁମେ ଫିକ୍ସ କରିଛ କାଁ? ଏନ୍ତା ଘଟଣା ହେଲେ 10 ଲକ୍ଷ ଦେଇକରି ତୁମ୍ ପକେଇ ନେବ ବୋଲି। ଲୁକେ ତାତିଲେନ, ଜନତା ଉତ୍ତେଜିତ ହେଲେନ, ନାଇଁ ଅଟକେ ପାର, ନାଇଁ ଠକି ପାର ଲୁକେ। ଜଷ୍ଟିସ୍ ମିଲବା, ସୁପ୍ରିମ କୋର୍ଟ ତକ୍ ବି ସମସ୍ତେ ଯିବାର୍ ଲାଗି ପଡ଼ବା। ଆମେ ସମସ୍ତେ ଏକ୍ ହେମା। ସୋସିଆଲ ମିଡ଼ିଆ ଆମର ହଉଛେ ପାୱାର ଏ, ଆର୍ ଆପଣମାନଙ୍କର ମତାମତର ଅପେକ୍ଷାରେ ରହେଲି। ତାପରେ ଆଉ ଗୁଟେ କଥା ଆସୁଛେ, ସେ ନାନୀ ଯାର୍ ସାଙ୍ଗେ ସବୁ ବର୍ବର ଘଟଣା ହେଇଛେ, ତାକର୍ ସାଙ୍ଗେ ଆର୍ ଚାର୍ ପାଞ୍ଚଟା ହେନ୍ତା ଲେଡ଼ିଜ୍ ଥିଲେ, ତ ତାକର୍ ଭିତରେ କୁହା ବୁଲା ହେଇକି, ସେଟା ପ୍ରି ପ୍ଲାନ୍, ତାକର୍ ଭିତରେ କୁହା ବୁଲା ହେଇକରି ତୁଇ ଥା, ଜାଣା କରୁଛୁ କର, ଆମେ ପଲଉଛୁଁ ବୋଇଲେ, ଆର୍ ସେମାନେ ପଲାଲେ। ଏକେ ସାରି ଖାଇଛନ୍ ଫିର୍ କ୍ୟାଣ୍ଟିନ୍ ନୁ ଆନିକରି, ଫିର୍ ଗାଲି ଗୁଲମାଲ ହେଇକରି ପଲାଲେ। ଆର୍ ସେ ମହିଳାମାନେ ହଉଛନ୍ ଇ ତାକର୍ ମାନକର୍ ଗର୍ଲଫ୍ରେଣ୍ଡ। ଶୁଭଦୀପ ସିଂ, ଗୋଲାମ ଆଜାମ, ଅର୍ସିଆନ ଆଲମ, ଶୁଭରଞ୍ଜନ ସିଂ ମହାପାତ୍ର, ଇମାନକର୍ ଗର୍ଲଫ୍ରେଣ୍ଡ, ସେମାନେ ପଲାଲେ। ଆଉ ସେମାନକର୍ ଫେର୍ ହାତ୍ ଅଛେ, ସେ ଯେତେବେଲେ ତାହାକେ ବର୍ବର ଘଟଣା ଘଟୁଥିଲା, ତାକର୍ ପିଠି ଉପରେ ଲାତ୍ ମାରି ନଉଥିଲେ, ବୁଟ୍‌ରେ ଟର୍ଚର କରୁଥିଲେ, ଆଙ୍ଗ୍‌ଠି ଭାଙ୍ଗି ନଉଥିଲେ, ପ୍ରାଇଭେଟ ପାର୍ଟ ମାନଙ୍କୁ ବିଭିନ୍ନ ଜିନିଷ୍ ମାନେ କରୁଥିଲେ, ସେ ଝିଅମାନକର୍ ବି ହାତ୍ ଅଛେ। ତଦନ୍ତ ସମକର୍ ଉପରେ ହେବାର୍ କଥା। ଖାଲି ଜଣେକେ ଠକିକରି ଆମର୍ ଜଷ୍ଟିସ୍ ସିଷ୍ଟମ୍ ଅନ୍ଧ ବୋଲିକରି ଭାବିକରି ସେଟାକେ ନାଇଁ ଫସାବାର୍ କଥା। ଗୁଟେ ନେକ୍ ବ୍ୟାଣ୍ଡ, ବ୍ଲୁଟୁଥ୍ ନେକ୍ ବ୍ୟାଣ୍ଡ ଲାଗି ସେଟାକେ ଧରିଛୁଁ ବୋଲିକରି କହୁଛନ୍, ଯେନ୍ଟାକି ନେକ୍ ବ୍ୟାଣ୍ଡ ସେ ତାର୍ ସାଙ୍ଗେ କନେକ୍ସନ୍ ହେଇଗଲା, କିନ୍ତୁ ନୁହେଁ ସେ। ସିବିଆଇ ପ୍ରକୃତରେ ଠିକ୍ ଯାଞ୍ଚ ଯଦି କରବା, ବଡ଼ ବଡ଼ ଉପର ଅଫିସର ମାନେ ଯିବା ଆର୍ ମମତା ବାନାର୍ଜୀର ଚୌକି ଦୋହଲି ଯିବା, ମୁଖ୍ୟମନ୍ତ୍ରୀ ନୁ ତାହାକେ ହଟବାର୍ ଲାଗି ପଡ଼ବା। ଇଟା ସବୁ ଘଟଣା ମୁଇଁ କହେଲି, ଆପଣମାନଙ୍କୁ କେନ୍ତା ଲାଗଲା? ବହୁତ ଦୁଃଖ ଲାଗିଥିବା ମୁଇଁ ଜାନି ପାରୁଛେଁ। ଆଉ କାଣା କହେମା ଫିର୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ପଶ୍ଚିମାଞ୍ଚଲ।